ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। Welcome to my channel. ମୁଇଁ ଆଜି ଫେର୍ ଆସିଗଲି ଆପଣମାନଙ୍କର ଲାଗି ଗୁଟେ ସିମ୍ପଲ୍ ଆଉ କମ୍ ଟାଇମ୍ରେ ବନବାର ଆଉ ଗୁଟେ ନନଭେଜ୍ ରେସିପି ସାଙ୍ଗେ, ଯେନ୍ଟାକି ହଉଛେ ବାଟା ମାଛ କିମ୍ବା ପୋହଡ଼ା ମାଛର ବେସାର। ତ ଠିକ୍ ଅଛେ ଫେର୍, ଚାଲୁନ୍ ଦେଖମା। ତ ଦେଖୁନ୍, ଇଟା ହଉଛେ ବାଟା ମାଛ। ଇଟାର ବଡ଼ ବଡ଼ ସାଇଜ୍ ବି ଆଏସି ଆଉ ଇ ସାଇଜ୍ର ବି ଆଏସି। ଇଟା ହଉଛେ ମିଡ଼ିୟମ୍ ସାଇଜ୍। ତ ମୁଇଁ ନେଇଛେ ଇନୁ 300 ଗ୍ରାମ, ଯାହାକି ମୁଇଁ ଧୁଇ କରି ଭଲ୍ କରି ସଫା କରି ଦେଇଛେ ଆଉ ନୁନ୍ ହଲ୍ଦି ଦେଇକରି ମ୍ୟାରିନେଟ୍ କରିଦେଇଛେ। ତାପରେ ଦେଖୁନ୍, କଢ଼େଇରେ ମୁଇଁ ସୁରଷୋ ତେଲ୍ ଦେଲି ଆଉ ମାଛମାନଙ୍କୁ ଆମେ ପହେଲା ଭାଜି ଦେମା ଭଲ୍ କରି, ପୁରା ଲାଲ୍ କରି କରି। ଆଉ ମସଲା ଲାଗି ମୁଇଁ ନେଇଛେ ସୁରଷୋ, ଲେସୁନ୍ ଚାର୍ କୋଲ୍ ଆଉ ଦୁଇଟା ଶୁଖା ମିର୍ଚା। ସୁରଷୋ ମୁଇଁ ଛୋଟ୍ 2 ଚାମଚ ନେଇଛେ। ଦେଖୁନ୍, ମାଛ ଆମର ପୁରା ବଢ଼ିଆ ସେ ଭାଜି ହେଇଯାଇଛେ, ପୁରା କ୍ରିସ୍ପି ହେଇକରି। ତାପରେ ଆମେ ଫେର୍ କଢ଼େଇରେ ତେଲ୍ 2 ଚାମଚ ଦେଇଛେ ମୁଇଁ, ଆଉ ଏଥି ସୁରଷୋ ଟିକେ ଫୁଟେଇ ଦେଇଛେ। ତାପରେ ଦେଖୁନ୍, ମୁଇଁ ଇନୁ ତିନିଟା ବଡ଼ ବଡ଼ ଟମାଟର କାଟି କରି ନେଇଛେ। ତ ଇହାଦେ ଇ ପାତଲଘଣ୍ଟାକେ ଆମେ ସନ୍ତଲି ଦେମା। ଏଥି ନୁନ୍ ଟିକେ ଦେଇଦେଲେ, ସ୍ୱାଦ ଅନୁସାରେ ଦେବେ, ଆପଣଙ୍କର ହିସାବରେ ଦେଇଦେଲେ ଇଟା ମେଲ୍ଟ ହେଇଯିବା ଭଲ୍ କରି, ପାତଲଘଣ୍ଟାଟା ଭଲ୍ କରି ସିଝିଯିବା, ଭଲ୍ କରି ସେଟା ସନ୍ତଲି ବି ହେବା। ତ ଇହାଦେ ଆମେ ସେଟାକେ ଟିକେ ଡାବି ଦେମା। ଡାବି ଦେଲେ ସେଟା ଜଲ୍ଦି ଟିକେ ସଫ୍ଟ ହେଇଯିବା ପାତଲଘଣ୍ଟାଟା। ତ ଦେଖୁନ୍, ପାତଲଘଣ୍ଟା ସଫ୍ଟ ହେଇଗଲାନ। ଦେଖୁନ୍, କେନ୍ତା ପୁରା ସଫ୍ଟ ହେଇଗଲାନ ଆଉ ମେଲ୍ଟ ହେଇଯିବା। ଜହ ନାଇଁ, 5 ମିନିଟ୍ ଲାଗି ଖାଲି ଢାପି ଦେବେ। ଆଜକାଲି ତ ଥଣ୍ଡା ମାସେ ତ ଆପଣ ଜାନୁଥିବେ ଦେଶୀ ପାତଲଘଣ୍ଟା ହେଲାନ, ତ ଜହ ଟାଇମ୍ ନାଇଁ ନେବାର୍କେ ମେଲ୍ଟ ହେବାର୍ ଲାଗି। ତାପରେ ପୁରା ପାତଲଘଣ୍ଟା ସନ୍ତଲି ହେଇଗଲେ ମୁଇଁ ଏଥି ନେଇଯାଏ 1 ଗ୍ଲାସ୍ ବାଗିର୍ ପାନି, 1 ଗ୍ଲାସ୍ନୁ ଟିକେ ଅଧିକା। ତାପରେ ଦେଖୁନ୍, ଅମୁଲ ଖଣ୍ଡେ ନେଇଛେ, ଖଣ୍ଡେ ନ ଅମୁଲ ଟିକେ। ଇ ରେସିପିଟା ଟିକେ ଖଟା ଟାଇପ୍ର ହେସି। ତ ଅମୁଲ ଦେଲା ପରେ ଦେଖୁନ୍, ଝୋଲ୍ ଆମର୍ ଭଲ୍ କରି ଫୁଟିଗଲାନ। ତାପରେ ଆମେ ଏଥି ଯେନ୍ ପେଷ୍ଟ ବନେଇଥିଲା, ଦେଖୁନ୍, ସୁରଷୋ, ଲେସୁନ୍ ଆଉ ମିର୍ଚାର ଯେନ୍ ପେଷ୍ଟ ଆମେ ବନେଇଥିଲା, ହେଟାକେ ଆମେ ଏଥି ଦମା। କିନ୍ତୁ ତାକେ ଟିକେ ବାଗିର୍ ପାନି ଦେଇଦେବି ମୁଇଁ ସେଥି, ଆଉ ଭଲସେ ମିକ୍ସ କରିଦେମା ଏଇଟା ପାନି ସାଙ୍ଗେ। ଆଉ ଦେବେ ନା ହେଲେ କିନି ମସଲାର କଞ୍ଚା ସ୍ମେଲଟା ଆସୁଥିବା। ଏନ୍ତା କରିକିରି ଦେଲେ ସେଟା ଭଲ୍ କରି ଦେଖୁନ୍ ଗ୍ରେଭି ସାଙ୍ଗେ ସେଟା ମିଶିଯିବା ଆଉ ତାର୍ କହଁରି ଭଲ୍ ଆସ୍ବା। ଦେଖୁନ୍, ତାପରେ ଆମେ ତାକେ ଫେର୍ ଆଉ ଥରେ ଢାପି କରି ଫୁଟେଇ ଦେମା। ଦେଖୁନ୍, ଝୋଲ୍ ପୁରା ଫୁଟୁଛେ। ସରି, ମୁଇଁ ହଲ୍ଦି ଏଡ୍ କରବାର୍ ଲାଗି, କହେବାର୍ ଲାଗି ପାସରି ନେଇଥିଲି। ଟମାଟର ସନ୍ତିଲା ବେଲେ ଆମେ ହଲ୍ଦି ବି ଦେମା। ଆଉ ଦେଖୁନ୍, ଇହାଦେ ଭଜା ମାଛକେ ଆମେ ଏଥି ଏଡ୍ କରି ନେଇଛେଁ। ପୁରା ଠିକ୍, ମାନେ ଝୋଲ୍ଟା ଆପଣଙ୍କର ବତର 60% ଯେତେବେଲେ ଫୁଟି ଆସିଥିବା ନ, ତାର୍ ପରେ ମାଛଟା ଏଡ୍ କରବେ, ଷ୍ଟାର୍ଟିଂନୁ ନାଇଁ କରବେ। ଦେଖୁନ୍, ପୁରା ବଢ଼ିଆ ସେ ହେଇଯାଉଛେ, ପୁରା ଫୁଟି ଗଲାନ ଦେଖୁନ୍, ଆଉ ହେଇ ବି ଗଲାନ ଏଇଟା। ଏଇଟା ଆପଣଙ୍କର ହିସାବରେ, ଏନ୍ତା ଝୋଲ୍ ହିଁ ଏଇଟା ଭଲ୍ ଲାଗ୍ସି। ଦେଖୁନ୍, ରେଡି ହେଇଗଲା ମୋର୍ ମାଛ ବେସର। କେନ୍ତା ହେଇଛେ ଦେଖୁନ୍, ଆପଣ ବି ଘରେ ବନଉନ୍ ଆଉ ମତେ କମେଣ୍ଟରେ କହେବେ କେନ୍ତା ଲାଗଲା। ଠିକ୍ ଅଛେ, ମୁଇଁ ଫେର୍ ଆସ୍ମି ଆଉ ଗୁଟେ ନୂଆ ରେସିପି ଆଉ ଗୁଟେ ସିମ୍ପଲ୍ ରେସିପି ସାଙ୍ଗେ। Till then, bye bye.